ତାରପରେ ଦେଖମା। ଡବଲ ଧଡ଼ିରେ ଅଛେ। Double border. ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଥିଲା। ଏଟା ଡବଲ ଧଡ଼ିରେ ଅଛେ। ପୁରା କଲର ବି ଏକଦମ ଫାଇନ୍। ବ୍ଲାଉଜ କପଡ଼ା ବି ଆଇବା। ଆଚ୍ଛା, ଦେଖୁନ୍, ଏଟା ତାର ବ୍ଲାଉଜ ପିସ୍ ଆସିଯିବା। ଡବଲ ବର୍ଡର ବି ଦେଖୁନ୍ କେତେ ବଢ଼ିଆ। ଆଉ କେନ୍ତା ଦିଶୁଛେ ଦେଖୁନ୍, ପୁରା କଲର କ୍ୱାଲିଟି। ଗୋଟେ ଫୁଲଟି ତ ପିନ୍ଧଲା ଏନ୍ତା ଲାଗ୍ବା ଏଟା। ଏଇଟା 9500 ଟଙ୍କା। ମାତ୍ର ଦେଖୁନ୍, 9500ରେ ଦେଖୁନ୍। ଆମର ମିଲନ ସପ୍ତା ଡିଜାଇନ ଦେଖୁନ୍, ଟ୍ରିପଲ ସପ୍ତା ଅଛେ ଦେଖୁନ୍। ଏ ବ୍ଲାଉଜ ପିସ୍ ନା ଆସେ। ଆଞ୍ଚଲ। ଆଞ୍ଚଲ। ଏ ତାର ବଡିଟା। ଏଟା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏ ଫୁଲ ଟିସୁଟା ଦେଖୁନ୍ ଏଟା। ଏଟା ଆଜ୍ଞା ଆସିଛନ୍, ଏଟା ଚଏସ୍ କରିକି ନଉଛନ୍ ଏଟା। ଏଟା ଫାଇନାଲ ହେଇଗଲା ନା ସାୟଦ? ଏଟା ଜାନି ଦେଖୁନ୍, ଆପଣମାନେ ବି ଆସିକି ଚିନ୍ତା ଦେଖି ଦେଖି ନେଇପାରେ। ବହୁତ ବଢ଼ିଆ କଲର ଅଛେ, ବହୁତ ବଢ଼ିଆ ଫୁଲ ଟିସୁ ଦେଖୁନ୍, କେତେ ବଢ଼ିଆ କଲର। 6500 ଟଙ୍କା। ରେଟ୍ ମାତ୍ର 6500 ଟଙ୍କା ଦେଖୁନ୍ ଆପଣ ଯିବେ। ଦୁନିଆରେ ଥିବା ସାତଟା ଅଜୁବା ଦେଖୁନ୍, ତାଜମହଲ। ପାଟରେ ମୁଇଁ ଆଗରୁ ଦେଖିଥିଲି। ଏଟା ଫାର୍ଷ୍ଟ ଟାଇମ୍ କଟନରେ। କଟନରେ ଆସିଛି ଦେଖୁନ୍। ଆଉ କଲର ବି ବହୁତ ବଢ଼ିଆ ଦେଖୁନ୍, ମଷ୍ଟର୍ଡ ୟେଲୋରେ ଅଛେ। ଆଞ୍ଚଲ ଦେଖୁନ୍। ତା ସାଙ୍ଗେ ସାଙ୍ଗେ blouse piece. Blouse piece work ଅଛେ। ସାତ ଅଜୁବେ ଶାଢ଼ୀ ଦେଖୁନ୍, ପିନ୍ଧିଦେବେ ବେଲେ ଅଲଗା ପ୍ରକାର ହିଁ ତାର କ୍ରେଜ୍ ରହେବା। ଷ୍ଟାର ସପ୍ତା। ଏ ତାର ଆଞ୍ଚଲ। ଏ ତାର ବଡି। ବଡି କଲର ଟିକେ ଦେଖୁନ୍, ଷ୍ଟାର ସପ୍ତା ଦେଖୁନ୍, ପୁରା ନୂଆ ୟୁନିକ୍ କଲର ହେଇଛେ, ବଡି ସାରା ଷ୍ଟାର। ଏଟା କଲର ଦେଖୁନ୍, ନୂଆ କଲରରେ ବି ଅଛି। English colour. ଏ ତାର ଆଞ୍ଚଲଟା ଏଇ ଟାଇପରେ ହେବା। ବ୍ଲାଉଜ ଏଇ ଟାଇପରେ ହେବା। ଆଉ ପୁରା ବଡି ଦେଖୁନ୍। ସମସ୍ତଙ୍କୁ ଜୁହାର, ଫେର୍ ଥରେ ସ୍ୱାଗତ ଆଉ ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲି ଶିବାନୀ ମେହେର ନାନୀଙ୍କର ଆଉ ଗୁଟେ ଦୁକାନ, ଯେନ୍ଟା କି ହେଲା ଶ୍ରୀ ସୌନ୍ଦର୍ଯ୍ୟ, ଯେନ୍ଟା କି ଅଛେ ବାଲିବନ୍ଧା ସମ୍ବଲପୁରରେ। ବହୁତ ହି ବଢ଼ିଆ ସମ୍ବଲପୁରୀ ଶାଢ଼ୀର ହ୍ୟାଣ୍ଡଲୁମ୍ର ଦୁକାନ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ତାଙ୍କର ଦୁକାନରେ ଇନ ଦେଖବାର୍ ଲାଗି ମିଲବା। ଗଲା ଭିଡିଓ ଦେଖିକି ଆପଣମାନେ ବହୁତ ହି ପସନ୍ଦ କରିଥିଲେ। ଆଉ ଆଜିକା ବି ସ୍ପେଶାଲ, ଯେହେତୁ ଆଗକେ ସାବିତ୍ରୀ ବ୍ରତ ଆସୁଛେ, ସେ ହିସାବର କଲେକ୍ସନ ଦେଖମା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ଆଉ କେନ୍ ଲୋକେସନରେ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଚ୍ୟାନେଲକେ ଯେନ୍ମାନେ ଆଇଛନ୍ ନୂଆ କରି ସବସ୍କ୍ରାଇବ କରୁନ୍। ସପର ଲୋକେସନ ବତେଇ ଦଉଛେଁ, ବାଲିବନ୍ଧାର ହେଟା ହେଲା ଦେଖୁନ୍ ଶିବ ମନ୍ଦିର ଯେନ୍ ଅଛେ, ଶିବ ମନ୍ଦିରନୁ ଯେନ୍ ଇଏ ଆମର ସମଲେଇ ମନ୍ଦିର ଯିବାର ରାସ୍ତା ଅଛେ ଦେଖୁନ୍, ଇ ମଝିନୁ ହିଁ ପଡ଼ବା। ଦେଖୁନ୍, ଶ୍ରୀ ସୌନ୍ଦର୍ଯ୍ୟ ଲେଖା ବି ହେଇଥିବା ଦେଖୁନ୍ ଏଟା। ଏଟା ଦେଖୁନ୍, ଶ୍ରୀ ସୌନ୍ଦର୍ଯ୍ୟ ଲେଖା ହେଇଛେ, ମୋବାଇଲ ନମ୍ବର ବି ଦିଆ ହେଇଛେ। ଦେଖୁନ୍, ଶିବାନୀ ମେହେର ନାନୀଙ୍କର ଫଟୋ ବି ଦିଆ ହେଇଛେ। ଆଉ ଏଟା ଦେଖୁନ୍, ଇନ ସମଲେଇ ମନ୍ଦିର ଜଷ୍ଟ 100ରୁ 200 ମିଟର ହେବା। ଇଆଡ଼େ ଦେଖୁନ୍, ପୁରା ବାଲିବନ୍ଧା ପ୍ରପର ଲୋକେସନ ଅଛେ। ଗାଡ଼ି ମଟର ପାର୍କିଂର ବି ବହୁତ ବଢ଼ିଆ ସୁବିଧା ଅଛେ, ଆପଣ ଆଇବେ ଦେଖବାର୍ ଲାଗି ପାଇବେ। ଆଉ ଦେଖୁନ୍, ଦୁକାନକେ ଏଣ୍ଟ୍ରି କରବେ ବେଲେ କେନ୍ତା ହିସାବେ ଦେଖବାର୍ ଲାଗି ପାଇବେ। ଦେଖୁନ୍, ବହୁତ ହି ବଢ଼ିଆ ଦେଖୁନ୍, ସବୁ ପୁରା ପ୍ରପର ସଜା ହେଇଛେ। ଦେଖୁନ୍, ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ଇଆଡ଼େ ଦେଖୁନ୍ ଡ୍ରେସ୍, କୁର୍ତ୍ତି, ଗାଉନ, ସବୁ ପ୍ରକାର କଲେକ୍ସନ, ଥାନ, ଡ୍ରେସ୍ ସେଟ୍ ଆପଣମାନେ ଗୁଟେ ଦୁକାନୁ ହିଁ ପାଇପାରବେ, କାହିଁ ଯିବାର ବି ନାଇଁ ପଡ଼େ। ବହୁତ ବଢ଼ିଆ ପ୍ରପର ଆରେଞ୍ଜମେଣ୍ଟ କରାହେଇଛେ, ସବୁ କଷ୍ଟମର ମାନଙ୍କର ଲାଗି ବହୁତ ହି ବଢ଼ିଆ ବ୍ୟବସ୍ଥା କରାହେଇଛେ, ଆପଣମାନେ ଆସିକି ଭିଜିଟ୍ କରି ଦେଖିକି ନେଇପାରବେ। ତ ଯାଉଁ ପଚରାମା। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଦୁକାନର ନାଁ ଆଉ ଆଡ୍ରେସଟା କାଣା ରହେବା? ଦୁକାନର ନାଁଟା ହଉଛେ ଶ୍ରୀ ସୌନ୍ଦର୍ଯ୍ୟ। ଆଡ୍ରେସଟା ହଉଛେ ବାଲିବନ୍ଧା, ସମଲେଇ ମନ୍ଦିର ରୋଡ। ସମଲେଇ ମନ୍ଦିର ରୋଡରେ ହିଁ ଅଛେ, ପୁରା ବହୁତ ବଢ଼ିଆ ଲୋକେସନରେ ଅଛେ। ଶିବ ମନ୍ଦିରର 100 ମିଟର ଆଗଆଡ଼େ ଅଛେ। ଆଗଆଡ଼େ ହିଁ ଅଛେ। ଆଉ ଏଇଟା ପ୍ରତ୍ୟେକ ଦିନ ଖୁଲା ରହୁଛେ ନା ଇହାଦେ? ଡେଲି ଖୁଲା ରହୁଛେ। ତାର ଟାଇମିଂଟା ଟିକେ ରଖା ହେଇଛେ ଦୁକାନର। ହଁ। ସକାଲର 9:30ରୁ 2 ବଜେ ତକ ଖୁଲା ରହେସି। ହଁ। 3:30ରୁ ସନ୍ଧ୍ୟା 8:30 ବଜେ ତକ। 8:30 ବଜେ ଖୁଲା ରହୁଛେ। ଆପଣ ଯେନ୍ ସମୟ ଆସିକି ଭିଜିଟ୍ କରି ନେଇ ପାରବେ। ଖାଲି ଭିଜିଟ୍ କରି ନେଇ ପାରବେ ନା? ଖାଲି ଭିଜିଟ୍ କରି କରି ନେଇ ପାରବେ। ହଁ, ଅନଲାଇନର ଇ ଦୁକାନ ଇହାନି ସୁବିଧା କିଛି ନାଇଁ କରାହେବା, ତାହେଲେ ବାକି ଯେନ୍ ମାନେ ଇହାନି ଯାହା ଯାହା ଦେଖା ହେବା, ଇହାନି ଆସିକି ଦୁକାନ। ଆଉ ମୋବାଇଲ ନମ୍ବରଟା ହଉଛେ 8327781151। 51। ତ ଏ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଇଟା ତ ସାବିତ୍ରୀ ଅଛେ ସାମନାରେ। ସାବିତ୍ରୀ ଲାଗି ସ୍ପେଶାଲ କିଛି ଭଲ୍ ଭଲ୍ ଶାଢ଼ୀ ଦେଖମା, ପୁରା ୟୁନିକ୍ ୟୁନିକ୍ ଶାଢ଼ୀ। ଆଉ ଅଫର ଉପରେ କିଛି ଏନ୍ତା ଡିସକାଉଣ୍ଟ ଅଛି କି ନାଇଁ ସାବିତ୍ରୀରେ? ଆମେ ତ ସବୁବେଲେ ହୋଲସେଲ ରେଟ୍ରେ ରଖସୁଁ ଆଜ୍ଞା। ଯେନ୍ଟା କି ଅଫର ଦେଲେ ବି ଦେଇ ନା ପାର। ହଁ, ଅଫର ଜନେ ଦେବା ବେଲେ କାଣା, କିଛି ରେଟ୍ ବଢ଼ାବା, ତାପରେ ଯାଇକିରି ସେ କାଟି କରି ଅଫର ଆଏ ବୋଲବେ। ଆମର ସବୁବେଲେ ହୋଲସେଲ ରେଟ୍। ହୋଲସେଲ ରେଟ୍, ପୁରା କମ୍ ରେଟ୍ ହିଁ ପଡ଼ବା ମାର୍କେଟ ନୁ। କମ୍ ରେଟ୍ ହିଁ ପଡ଼ବା। ବେଷ୍ଟ ଭେରାଇଟି ହିଁ ରହେବା। ତ ହେନ୍ତା ହିସାବର ଭେରାଇଟି ଆଜିକା ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ। ଇହାଦେ ତ ଟ୍ରେଣ୍ଡରେ ଚାଲୁଛେ କଟନ ଟିସୁ ପାଟ। Cotton tissue. ହେଲେ ପହଲା ଆମେ ଦେଖମା ଆଜି କଟନ ଟିସୁ। ସବୁ ହଉଛେ କଟନ ଟିସୁ ପାଟ। କଟନ ଟିସୁର ଷ୍ଟକ୍ ଟିକେ ଦେଖୁନ୍। ଆପଣମାନେ ଆସବେ, ନିଜେ ନିଜେ ଏନ୍ତା ଦେଖୁନ୍, ଚଏସ୍ କରି ଏଇଟା ଦେଖୁନ୍, ସେଇଟା ଦେଖୁନ୍ ବୋଲେ ପୁରା ହେତ୍କି କ୍ଲିୟର ଦିଶୁଛି ଦେଖୁନ୍। ଦେଖୁନ୍, ଏଇଟା କଟନ ଟିସୁ ପାଟ। ପୁରା ନବକୋଠି ପ୍ୟାଟର୍ନରେ ଅଛେ। ନବକୋଠି ପ୍ୟାଟର୍ନରେ ଅଛେ। ଆଉ କ୍ୱାଲିଟି ବେଷ୍ଟ ରହେବା। ବେଷ୍ଟ କ୍ୱାଲିଟି ହିଁ ରହେବା। ପୁରା ଫାଇନ୍ କ୍ୱାଲିଟି ରହେବା। ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ନବକୋଠି। ମାତ୍ର 10,000 ଟଙ୍କା। 10,000 ଟଙ୍କା ଦେଖୁନ୍, ପୁରା ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍। ବାକି ଏଟା ସ୍ପେଶାଲ ସାବିତ୍ରୀ ଲାଗି ହିଁ ଅଛେ। ସାବିତ୍ରୀ ଲାଗି ଦେଖୁନ୍, ଏଟା ବାକି ଦୁକାନେ ଯେନ୍ତା ଗଲେ 11, 12ରେ କିନବେ, ଦେଖୁନ୍, ମାତ୍ର 10,000 ଟଙ୍କାରେ ମିଲି ଯାଉଛି। ଦେଖୁନ୍। ତାରପରେ ଦେଖମା। ଡବଲ ଧଡ଼ିରେ ଅଛେ। Double border. ଏଟା ଷ୍ଟାଣ୍ଡାର୍ଡ ବର୍ଡରରେ ଥିଲା। ଏଟା ଡବଲ ଧଡ଼ିରେ ଅଛେ। ପୁରା କଲର ବି ଏକଦମ ଫାଇନ୍। ବ୍ଲାଉଜ କପଡ଼ା ବି ଆଏବା। ଏଟା ଆଚ୍ଛା, ଦେଖୁନ୍, ଏଟା ତାର ବ୍ଲାଉଜ ପିସ୍ ଆସିଯିବା। ଡବଲ ବର୍ଡର ବି ଦେଖୁନ୍ କେତେ ବଢ଼ିଆ। ଆର୍ କେନ୍ତା ଦିଶୁଛେ ଦେଖୁନ୍, ପୁରା କଲର କ୍ୱାଲିଟି। ଗୁଟେ ଫୁଲ୍ ଟିସୁ ପିନ୍ଧଲା ଏନ୍ତା ଲାଗ୍ବା। ଲାଗ୍ବା ଏଇଟା। ଏଇଟା 9500 ଟଙ୍କା। ମାତ୍ର ଦେଖୁନ୍, 9500ରେ ଦେଖୁନ୍, କଟନ ଟିସୁ ଯେନ୍ଟା ଇହାନ୍ ଚାଲିଛେ ମାର୍କେଟରେ। ଦେଖୁନ୍, ଏଇଟା ଅଶ୍ବିନୀର ଅଛେ। ଅଶ୍ବିନୀରେ ଦେଖୁନ୍, ଛୋଟ ଅଶ୍ବିନୀରେ ଅଛେ ଏଇଟା। ଛୋଟ ଅଶ୍ବିନୀରେ ଅଛେ, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। କ୍ୱାଲିଟି ବେଷ୍ଟ ରହେବା। ଏଥି ବ୍ଲାଉଜ ପିସ୍ ନା ଆସେ। ଦେଖିଲେ ଆଞ୍ଚଲ। ଆମର ଇ ଅଶ୍ବିନୀ ଶାଢ଼ୀରେ ବ୍ଲାଉଜ ପିସ୍ ନା ଆସେ, ଇ କଟନ ଟିସୁରେ। ଏଇଟା କେତେ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। 12,000 ଟଙ୍କା ହେବା। ମାତ୍ର 12,000 ଟଙ୍କା ଦେଖୁନ୍, ଅଶ୍ବିନୀ କଟନ ଫୁଲ୍ ଟିସୁ ଦେଖୁନ୍। ଆମର ପାଖେ ଏକ ସେ ଏକ କ୍ୱାଲିଟି ଅଛେ, ହେନ୍ତି ନାଇଁ ନ। ଲୋକ୍ ତ 8000, 9000ରେ ବି ଦେବେ, ସେ କ୍ୱାଲିଟିରେ, କ୍ୱାଲିଟି ଠିକ୍ ନାଇଁ ଥାଏ। ସେ କ୍ୱାଲିଟି କ୍ୱାଲିଟି ଦେଖିକରି ନେବେ ରେଟ୍। ଦେଖୁନ୍, ନବକୁଠି। ପହେଲା ଗୁଟେ ନବକୁଠି ଦେଖିଥିଲୁ, କେନ୍ତା ଦିଶୁଥିଲା, ଏଇଟା ଦୁଇ ନମ୍ବର ନବକୁଠି ଦେଖଉଛୁ। ତାର କ୍ୱାଲିଟି ଏଟା ସାଇନିଂ ଆଉ ବି ଅଧିକା ଆଉଛେ ଦେଖୁନ୍, ଆଉ ବି ଗର୍ଜିୟସ୍ ଦିଶୁଛେ। ଦେଖୁନ୍। ଏଟା ଦେଖିଲେ ଆଞ୍ଚଲ। ତାର ବଡି। ବଡି ବ୍ଲାଉଜ ପିସ୍ ବି ହେବା। 13,500 ଟଙ୍କା ହେବା। ମାତ୍ର 13,500 ଟଙ୍କାରେ ଦେଖୁନ୍। କପଡ଼ାର କ୍ୱାଲିଟି ଥାଏ, ରେଟ୍ ସବୁ ରହୁଛେ। ଆଉ ଏଇଟା ତ ପୁରା ଫୁଲ୍ ଟିସୁ ଲେଖା ହିଁ ଲାଗବା, ଅରିଜିନାଲ ଯେନ୍ 30,000 ଟଙ୍କା ଫୁଲ୍ ଟିସୁ ଲାଗ୍ସି, ହେନ୍ତା। କପଡ଼ା ଦେଖିବେ, ପଲିସ୍ ବି ଆଏବା। ଦାମ ଅଧିକା ଦେବେ। କାମ ବି ହେନ୍ତା ଆସବା, କ୍ୱାଲିଟି ବି ହେନ୍ତା ଆସବା। ଏଇଟା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଏଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ଦେଖୁନ୍, ଏ ତାର ଆଞ୍ଚଲ ଅଛେ। ଏଟା ଦେଖିଲେ ଆଞ୍ଚଲ। ତାର ବଡିଟା ହେବା। ଦେଖୁନ୍। ଆଉ ପୁରା ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, କେତେ ବଢ଼ିଆ ଦିଶୁଛେ କଲର। ଏଟା ବି 13,000 ଟଙ୍କା ହେବା। ଓନ୍ଲି 13,000। ଏଟା 13,000। ଆମେ ଆଇଡିଆ ଦେବାର ଲାଗି ହିଁ କେତେ କେତେଟା କଲେକ୍ସନ ଦେଖେଇ ଦିଆ। କିଛି ଦେଖଉଛୁ। ଦେଖୁନ୍, କଟନ ପାଟ। କଟନ ପାଟ ଦେଖୁନ୍। ଟେରାକୋଟାର ଚକ୍ର ଡିଜାଇନ, କଲର ଟିକେ ଦେଖୁନ୍ କଟନ ପାଟର। ଟେରାକୋଟାର ଅଛେ। ଏକଦମ ବଢ଼ିଆ ଲାଗ୍ବା। ଏଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ତାର ଏଟା ଆଞ୍ଚଲଟା ଅଛେ। ଆଞ୍ଚଲ। ଏ ତାର ଏଟା ଅଲ୍ ଓଭର ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। ମାତ୍ର 8500 ଟଙ୍କା। 8500 ଦେଖୁନ୍, ମାତ୍ର 8500 ଟଙ୍କାରେ ବି ଯେ ବି ନେବେ, ବହୁତ ହି ବଢ଼ିଆ ଲାଗବା ଦେଖୁନ୍, ବହୁତ ହି ହେଭି କାମ ଅଛେ। ଏଟା ତ ଷ୍ଟାଣ୍ଡାର୍ଡ ବର୍ଡର ନୁହେଁ, ଛୋଟ ବର୍ଡରରେ ଅଛେ। ତାର କଲର କମ୍ବିନେସନଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେତେ ବଢ଼ିଆ ଲାଗେ। ଆଉ ଏଇଟା ମାନେ ଦେଖୁନ୍, ସେଲିବ୍ରିଟି ମାନେ ବି ଦେଖିବେ, ରିଲ୍ସ ବି ଦୁଇ ଚାରିଟା ବନେଇକି ଛାଡ଼ିଛନ୍, ଏଇଟା ଦେଖିବେ। ଦେଖୁନ୍। ଏଇଟା ସେ କଲେକ୍ସନ, ଆଞ୍ଚଲ, ବ୍ଲାଉଜ ପିସ୍। ଏ ବ୍ଲାଉଜ ପିସ୍ ଅଛେ। ଏଟା ଏଣ୍ଟାୟାର ବଡିଟା ଅଛେ। ଏଟା ତାର ଏଣ୍ଟାୟାର ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ମାତ୍ର 7500 ଟଙ୍କା। ମାତ୍ର 7500। ଆପଣମାନେ ଦେଖୁଛନ୍ ଶ୍ରୀ ସୌନ୍ଦର୍ଯ୍ୟରୁ ମହୁଲ ବେଟା ଶାଢ଼ୀ, ମହୁଲ ବେଟା, କଟନ ପାଟ। ମହୁଲ ବେଟା। ଯେନ୍ଟା କି ଅଛେ, ଆଡ୍ରେସଟା ହେଲା ବାଲିବନ୍ଧା, ସମ୍ବଲପୁର। ମହୁଲ ବେଟା ଅଛେ। କପଡ଼ାର କ୍ୱାଲିଟି ଦେଖିକରି ରେଟ୍ ମାନେ ହେସି। ମୋବାଇଲରେ ହିଁ ଜଣା ଯାଉଛି କ୍ୱାଲିଟି କେନ୍ତା ରହୁଛି। ଏଟା ତାର ବ୍ଲାଉଜ ପିସ୍। Blouse piece. ତାର ଆଞ୍ଚଲ। ଏଟା ତାର ବଡିରେ ଦେଖୁନ୍, ଅଲ୍ ଓଭର ବଡିରେ ଦେଖୁନ୍, କେତେ ଗର୍ଜିୟସ୍ ଦିଶୁଛେ ଦେଖୁନ୍, କଲର ଦେଖୁନ୍ କେତେ ଡିପ୍ ଆସୁଛେ, କେତେ ବଢ଼ିଆ ଲାଗବା ଦେଖୁନ୍, ଆପଣମାନେ ନେଇ ପାରବେ। 8500 ଟଙ୍କା। ମାତ୍ର ଦେଖୁନ୍, 8500 ଟଙ୍କାରେ ଦେଖୁନ୍, ମହୁଲ ବେଟା ଶାଢ଼ୀ ଆପଣମାନେ ନେଇ ପାରବେ। ଦେଖୁନ୍, ଅରିଜିନାଲ କଟନ ପାଟ ଯେନ୍ଟା କହେସନ୍, ଏଟା ଅରିଜିନାଲ କଟନ ପାଟ, ଯେନ୍ଟା ଗୁଟେ ପିଢ଼ି ପୁରା ଅରିଜିନାଲ ପାଟରେ ବୁନା, ଆଉ ଗୁଟେ ପିଢ଼ି କଟନ। ତାର ଧଡ଼ିଟା ଦେଖୁନ୍ କେନ୍ତା ଲାଗୁଛେ। ତାର ଧଡ଼ି ଗୁଟେ ଅଲଗ ପ୍ରକାର ହିଁ ଲାଗୁଛେ ଦେଖୁନ୍, ବହୁତ ହି କ୍ୱାଲିଟି, ବହୁତ ହି ଫିନିସିଂ ଦେଇଛେ ଦେଖୁନ୍। ଆଞ୍ଚଲଟା ଦେଖୁନ୍, ଏନ୍ତି ଟାଇପ୍‌ର ହେବା। ବ୍ଲାଉଜ ପିସ୍ ପୁରା ଗୁଟେ ପାଟଟେ ପିନ୍ଧିଛେ ଏନ୍ତା ସାଇନିଂ ଆଏବା ଏଇଟା। ପିଓର ପାଟ ଯେନ୍ତା 20,000, 25,000 ଟଙ୍କା ପାଟ ଯେନ୍ତା ଲାଗ୍ସି, ହେନ୍ତା ହିଁ ଲାଗବା ଦେଖୁନ୍ ଏଇଟା। ଏଇଟା 11,000 ଟଙ୍କା ହେବା। ମାତ୍ର 11,000 ଟଙ୍କାରେ ଦେଖୁନ୍, ଆପଣମାନେ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରିକରି ରଖିଦଉନ୍, ଆଉ ଦୁକାନକେ ଆସିକି ଦେଖିକରି ଆରାମସେ ଆପଣମାନେ ପରଚେଜ କରି ନେଇ ପାରବେ। ଟିକେ ଜଲଦି ଆସିବେ, ସାବିତ୍ରୀ ବ୍ରତ ଭିଡ଼ ତ ସିଜନ ଚାଲିଛେ। ଏଇଟା ଦେଖୁନ୍। ପ୍ରାୟ ସବୁ ଶାଢ଼ୀ ଜଲଦି ଜଲଦି ହିଁ ସରିଯାଉଛି ତାଙ୍କର ଦୁକାନରେ। ଏଇଟା ବି ଅରିଜିନାଲ କଟନ ପାଟର। ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ବ୍ଲୁ ଧଡ଼ି। ବହୁତ ହି ବ୍ରାଇଟନେସ୍ ଆଉଛେ ଦେଖୁନ୍ ଶାଢ଼ୀର କଲର। ଏଇଟା ଦେଖୁନ୍ ଆଞ୍ଚଲ। ଏ ବଡି। ଆଉ ବଡି ଦେଖୁନ୍। ଏଟା ବ୍ଲାଉଜ ପିସ୍। ଏଟା 12,000 ଟଙ୍କା ହେବା। 12,000 ଦେଖୁନ୍, ମାତ୍ର 12,000 ଟଙ୍କାରେ। ପୁରା ଅରିଜିନାଲ ପାଟର ହିଁ କଲର ଆଏବା। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ଆସୁନ୍ ଦୁକାନକେ ନେଇକି। କଟନ ପାଟର ହାଫ୍ ଟିସୁ। କଟନ ପାଟରେ ଫେର୍ ଦେଖୁନ୍ ହାଫ୍ ଟିସୁ। ଇ ଟାଇପ୍‌ର ବି କଲେକ୍ସନ ଦେଖୁନ୍, ନୂଆ ଆସିଛେ। ଦେଖୁନ୍, ଧଡ଼ିଟା ପୁରା ଟିସୁରେ ବନା ହେଇଛେ। ଦେଖୁନ୍, ଏଟା ଆଞ୍ଚଲ ଅଛେ। ଦେଖିଲେ ଆଞ୍ଚଲ। ଏଟା ଅଲ୍ ଓଭର ବଡି ଦେଖୁନ୍। ଏଟା ବଡିଟା। ଏଟା ହେବା 12,000 ଟଙ୍କା। ଓନ୍ଲି 12,000 ଦେଖୁନ୍, ମାତ୍ର 12,000 ଟଙ୍କା ଦେଖୁନ୍, ହାଫ୍ ଟିସୁ କଟନ ପାଟରେ। କେତେ ଗର୍ଜିୟସ୍ ଅଛି କଲେକ୍ସନ ଦେଖୁନ୍, ସବୁ କଲେକ୍ସନ ଏକ ସେ ବଢ଼କର ଏକ କଲେକ୍ସନ। ଆର୍ ସାବିତ୍ରୀ ବ୍ରତର ଦେଖୁନ୍ ଟପ୍ କଲେକ୍ସନ। ଦେଖୁନ୍, ମିଲନ ଶାଢ଼ୀ। ମିଲନ ଶାଢ଼ୀ ଦେଖୁନ୍। ଷ୍ଟାଣ୍ଡାର୍ଡ ଗର୍ଜିୟସ୍ ଲାଗୁଛେ। ତାର ଆଞ୍ଚଲଟା ଏନ୍ତି ଟାଇପରେ ହେବା। ଇଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ହେବା। ମିଲନରେ ବ୍ଲାଉଜ ପିସ୍ ନା ଆସେ। ମିଲନରେ ବ୍ଲାଉଜ ପିସ୍ ବି ଅଛି। ଦେଖୁନ୍, ଅଲ୍ ଓଭର ବଡିରେ ଦେଖୁନ୍। 18,500 ଟଙ୍କା। 18,500, ମାତ୍ର 18,500 ଟଙ୍କାରେ ଦେଖୁନ୍, ଏ ସୁନ୍ଦର କଲେକ୍ସନ ଆପଣ ଏଟା ନେଇପାରବେ। ଦେଖୁନ୍, ୟେଲୋ କଲରରେ ଦେଖୁନ୍। ଶ୍ରୀ ସୌନ୍ଦର୍ଯ୍ୟ, ଯେନ୍ଟା କି ଅଛି, ଆଡ୍ରେସଟା ହେଲା ବାଲିବନ୍ଧା, ସମ୍ବଲପୁର। ଆପଣ ଆସୁନ୍, ଦୁକାନ ଭିଜିଟ କରୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମିଲି ଯାଉଛି। ତାରପରେ ଦେଖମା, ହରିଣର ଗୋଟେ ଡିଜାଇନ ଅଛି, ଦେଖୁନ୍ କେତେ ବଢ଼ିଆ କଲର ଟିକେ। ଆଞ୍ଚଲ ବି ଦେଖୁନ୍, କେତେ ଗର୍ଜିୟସ୍ ଆଞ୍ଚଲ ଅଛେ। ଏଟା ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍, ମିଲନରେ ଅଛି। ଏଟା ବି 18,500 ଟଙ୍କା। ଏଟା ବି ଦେଖୁନ୍, 18,500, ମାତ୍ର 18,500 ଟଙ୍କାରେ ଦେଖୁନ୍, ଏକ ସୁନ୍ଦର କଲେକ୍ସନ ଆପଣ ନେଇପାରବେ। ଆପଣ ଯେନ୍ଟା ବି ଦେଖୁଛନ୍, ତାଙ୍କର ଦୁକାନକେ ହିଁ ଆସିକି ନେଇପାରବେ। ଏଟା ଅନଲାଇନ କିଛି ଆନି ସୁବିଧା ନାଇଁ ତାଙ୍କର ଦୁକାନରେ। ଏଟା ଗୋଟେ ନୂଆ ଟାଇପର ଡବଲ ଧଡ଼ିରେ ମିଲନ ସୂତା ଅଛି। Double border. Double ବର୍ଡରରେ ଅଛି। ଏଟା ତାର ଆଞ୍ଚଲ। ଆଞ୍ଚଲ। ଇଥି ବି ବ୍ଲାଉଜ ପିସ୍ ଆଏବା। ଏଥି ବି ବ୍ଲାଉଜ ପିସ୍ ଆସିଯିବା, ଦେଖୁନ୍, ସପ୍ଟା ଡିଜାଇନ କରି। 12,500 ଟଙ୍କା। 12,500 ଟଙ୍କାରେ ଆପଣ ନେଇପାରବେ କଲେକ୍ସନ। ଦେଖୁନ୍। ସପ୍ଟାର ଡିଜାଇନଟେ ଅଛି, ଦେଖୁନ୍, କଲର। ସପ୍ଟାର ଏଇଟା ଏନିମଲ ପ୍ୟାଟର୍ନ। ଚଲ ଦେଖୁନ୍। ଏଟା ତାର ଆଞ୍ଚଲଟା। ଏଟା ତାର ବଡିଟା। ଏଟା ତାର ପୁରା ବଡିଟା ଦେଖୁନ୍। ଏଟା ବି 13,500 ଟଙ୍କା। 13,500 ଦେଖୁନ୍, 13,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ବଢ଼ିଆ କଲେକ୍ସନ। ଷ୍ଟାର ସପ୍ଟାର ଗୁଟେ ଭେରାଇଟି ଅଛେ ଏଟା। ଷ୍ଟାର ସପ୍ଟା। ଏ ତାର ଆଞ୍ଚଲ। ଏ ତାର ବଡି। ବଡି କଲର ଟିକେ ଦେଖୁନ୍, ଷ୍ଟାର ସପ୍ଟାର ଦେଖୁନ୍, ପୁରା ନୂଆ ୟୁନିକ୍ କଲର ହେଇଛେ, ବଡି ସାରା ଷ୍ଟାର। ଏଟା ଆସିଯିବା 10,800 ଟଙ୍କା। ଦେଖୁନ୍, ମାତ୍ର 10,800 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ପିସ୍ଟେ ନେଇପାରବେ। ସାବିତ୍ରୀ ବ୍ରତର ଦେଖୁନ୍, ଟପ୍ କଲେକ୍ସନ ହେବା, ଯେ ବି ପିନ୍ଧିଥିବେ ବହୁତ ହି ପଚରଉଥିବେ ସମସ୍ତେ କେନୁ ଆନିଛୁ ବୋଲି। ଦେଖୁନ୍, ହେନ୍ତା ହେନ୍ତା କଲେକ୍ସନ ଦେଖୁନ୍, ସବୁ ଫାର୍ଷ୍ଟ ଟାଇମ୍ ହିଁ ଦେଖବାର୍ ଲାଗି ମିଲୁଛେ ହେନ୍ତା ହେନ୍ତା କଲେକ୍ସନ। ମିଲନ ସପ୍ଟାରେ ଦେଖୁନ୍। ମିଲନ ସପ୍ଟା। ଯେନ୍ କ୍ୱାଲିଟି ମେଣ୍ଟେନ୍ କରୁଛନ୍, ମୁସ୍କିଲ ହେ ବାକି ଦେଖୁନ୍, ସମ୍ବଲପୁରରେ ଏନ୍ତା ଟାଇପର ଶାଢ଼ୀ ମିଲବାର୍। ଆଞ୍ଚଲ ଦେଖୁନ୍, ଏ ଟାଇପର ହେବା। କଲର ଭରା କାମ, ପରୀର ଆଞ୍ଚଲ। କୋଣାର୍କ ମନ୍ଦିର ଦେଇକରି ଆଞ୍ଚଲ ଥିଲା, ନର୍ତ୍ତକୀ। ଏଟା ମାତ୍ର 10,000 ଟଙ୍କା। 10,000 ଦେଖୁନ୍, ମାତ୍ର 10,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ଦେଖୁନ୍, ଏଟା ଗୁଟେ ଷ୍ଟାର ସପ୍ଟା ନୂଆ ଟାଇପର ଆସିଛେ, ସିଙ୍ଗଲ ଧଡ଼ିରେ। ରାମା ଗ୍ରୀନ କଲର। ରାମା ଗ୍ରୀନ କଲରରେ ଅଛେ। ତାର ବଡିଟା ଦେଖୁନ୍, ତାର ଆଞ୍ଚଲଟା ଇ ଟାଇପରେ ଆଏବା। ନର୍ତ୍ତକୀ ଆଞ୍ଚଲ। ଏଥିରେ ଆଉ ଗୁଟେ ଜିନିଷ ଅଛେ, ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ କରି ପାଇବେ। ଏତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ଆପଣମାନେ ନେଇପାରବେ ଏ ବଢ଼ିଆ କଲେକ୍ସନ। ମାତ୍ର 16,500 ଟଙ୍କା ଆଏବା। 16,500ରେ। କାହିଁ ଗଲା ଟ୍ୟାଗଟା? ଦେଖୁନ୍। 500 ଟଙ୍କାରେ। ଦେଖୁନ୍, 16,500ରେ ଦେଖୁନ୍, ଗୁଟେ ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ଦେଖୁନ୍, ଆପଣମାନେ ଦେଖିବେ ତାର କ୍ୱାଲିଟି ବେଷ୍ଟ ଟୁ ବେଷ୍ଟ ରହୁଛେ। ଆଉ କେନ୍ତା ଟାଇପର ଦେଖୁନ୍, ଟିସୁ କଲେକ୍ସନ ଆସିଯାଇଛି ଦେଖୁନ୍, ଆପଣମାନେ ଭିଜିଟ୍ କରିବେ ବେଲେ କଲେକ୍ସନ ମାନେ ଦେଖବାର୍ ଲାଗି ପାଇପାରବେ। ଏଇଟା ଗୁଟେ ଦେଖୁନ୍, ତାର ଆଗରୁ ୟେଲୋ କଲର ଦେଖିଥିଲା, ଏଟା ମଲ୍ଟି କଲରରେ ଅଛେ। ମଲ୍ଟି କଲରରେ ଅଛେ ଦେଖୁନ୍। ଦେଖୁନ୍, ଆଞ୍ଚଲଟା ଇ ଟାଇପରେ ଆଏବା। ଦେଖୁନ୍। ଆଞ୍ଚଲ କୋଣାର୍କର ନର୍ତ୍ତକୀର ଆଞ୍ଚଲ ଆଏବା। ଏଟା ଦେଖୁନ୍, ମାତ୍ର 10,000 ଟଙ୍କାରେ ଆଏବା। ଅଲ୍ ଓଭର ବଡି ଦେଖୁନ୍, 10,000 ଦେଖୁନ୍, ମାତ୍ର 10,000 ଟଙ୍କା ଦେଖୁନ୍। ଏଟା ବି ଦେଖୁନ୍, ଏଟକି ବଡ଼ ସମ୍ବଲପୁରୀ ଶାଢ଼ୀ ନେଇ ପାରବେ। ସାବିତ୍ରୀ ବ୍ରତର ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ମିଲୁଛେ। ଆପଣମାନେ ଦେଖିକରି ହିଁ ଘିନବାର ମନ ଲାଗିଯିବା। ଆପଣମାନେ ଭିଜିଟ୍ କରୁନ୍ ଶ୍ରୀ ସୌନ୍ଦର୍ଯ୍ୟ ବାଲିବନ୍ଧାକେ। ଏଟା ଦେଖୁନ୍। ସମ୍ବଲପୁର ବାଲିବନ୍ଧା, ସମଲେଇ ମନ୍ଦିର ଗଲା ରୋଡରେ ଅଛେ। ତାର ଆଞ୍ଚଲ ଏନ୍ତି ଟାଇପରେ ଆଏବା। ଏଥି ବ୍ଲାଉଜ ପିସ୍ ନା ଆସେ। ମାତ୍ର 8,000 ଟଙ୍କାରେ ଆଏବା। 8,000 ଟଙ୍କାରେ ଦେଖୁନ୍, ସପ୍ଟା ଡିଜାଇନ ଥାଇକରି କେତେ ବଢ଼ିଆ। ଏଟା ବି ନୂଆ ଡିଜାଇନରେ ରହିଛେ, ନୂଆ କଲରରେ ହେଇଛେ। ଏଟା ଗୋଟେ ଦେଖୁନ୍, ମାଛ ଷ୍ଟାର ସପ୍ଟାରେ। ନୂଆ ଡିଜାଇନଟେ ଅଛେ। ମାଛ ଷ୍ଟାର ସପ୍ଟା। ଡବଲ ବର୍ଡରରେ ଅଛେ। ଆଞ୍ଚଲ ଏନ୍ତି ଟାଇପରେ ଆଏବା, ବ୍ଲାଉଜ ପିସ୍ ପ୍ରିଣ୍ଟେଡ ଆଏବା। ବ୍ଲାଉଜ ପିସ୍ ୱାର୍କ ଆସିଯିବା। ବ୍ଲାଉଜ ପିସ୍ ୱାର୍କରେ ଅଛେ ଏଟା। ଅଲ୍ ଓଭର ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ମାତ୍ର 15,500 ଟଙ୍କାରେ ଆଏବା। 15,500 ଟଙ୍କାରେ ଦେଖୁନ୍। ଆଉ ଇଆଡ଼େ ବି ଦେଖୁନ୍, କେତେ ବଢ଼ିଆ କଲେକ୍ସନ ନାନୀ ସିଆଡ଼େ ଶୋ କରୁଛନ୍ ଦେଖୁନ୍। ଏଟା ଫୁଲ୍ ଟିସୁ ଦେଖୁନ୍, କେତେ ଗର୍ଜିୟସ୍ କଲେକ୍ସନ ଗୁଟେ ଅଛେ। ଦେଖୁନ୍, ଆପଣ ଏଇଟା ଗୁଟେ ନେଇ ପାରବେ କଲେକ୍ସନ। ତାରପରେ ଦେଖମା। ମାଛ ବର୍ଡରରେ ଅଛେ ଦେଖୁନ୍, ମାଛ ସପ୍ଟାରେ ଅଛେ। ମାଛ ସପ୍ଟାରେ। ଏଟା ବି ଦେଖୁନ୍, ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଏଟା ତାର ଆଞ୍ଚଲ ଏନ୍ତି ଆଏବା। ବ୍ଲାଉଜ ପିସ୍ ଆସେ ନାଇଁ ଏଥି। ବ୍ଲାଉଜ ପିସ୍ ନା ଆସେ। ଏଇଟା ଦେଖୁନ୍, ପୁରା ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାଛ ସପ୍ତାର ଶାଢ଼ୀ। ଆର୍ କେନ୍ତା 12,500 ଟଙ୍କା। 12,500 ଟଙ୍କା ଦେଖୁନ୍, ଏତ୍କି ବଢ଼ିଆ ଶାଢ଼ୀ ଆପଣମାନେ ନେଇପାରବେ। ଆପଣ ଯେତ୍କି ଜୁମ୍ କଲେ ବି ଦେଖୁନ୍, କେତେ କ୍ୱାଲିଟି ରହୁଛେ ଯେ ଆପଣମାନେ ନେଇପାରବେ। ଶ୍ରୀ ସୌନ୍ଦର୍ଯ୍ୟ। ଡବଲ ଧଡ଼ିର ଏଇଟା ଗୋଟେ ମାଛର ଡିଜାଇନ ଅଛେ। ଏଇଟା ବି ଦେଖୁନ୍, ମାଛ ସପ୍ତା ଅଛେ। ଦେଖୁନ୍, ଟାଇମ୍ ଠିକ୍ 10 ଉପରେ ବସଲା, ଭିଡ଼ ବି ଦୁକାନରେ ଜମି ବସଲେନ। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲ। ଏଥି ବ୍ଲାଉଜ ପିସ୍ ଆଏବା। ଏଟା ଅଲ୍ ଓଭର ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ, ଆପଣମାନେ ଦେଖିବାର୍ ଲାଗି ପାଇବେ। 14,500 ଟଙ୍କା। ମାତ୍ର 14,500 ଟଙ୍କା। ଦେଖୁନ୍, ଦୁକାନଟା ଦେଖୁନ୍, କିଛି ଏନ୍ତା ପ୍ରକାରରେ ଅଛେ। ଆଉ ଇହାନ ଟିକେ ଟିକେ ଭିଡ଼ ବି ଲାଗି ବସଲେନ। ଏ ଗୋଟେ ନବଗୁଠି ଦେଖମା। ଷ୍ଟାଣ୍ଡାର୍ଡ ବର୍ଡରର ନୂଆ ନୂଆ ଧଡ଼ି ଆସୁଛେ। ନୂଆ ଧଡ଼ି ଅଛି ଦେଖୁନ୍, ସପ୍ତା ଡିଜାଇନ ଅଛେ, ମାଛର ଡିଜାଇନ ଅଛେ, ଥାଇକରି ଗୋଟେ ନୂଆ ଡିଜାଇନ ଧଡ଼ିରେ। ଏଟା। ନବକୋଠି ପ୍ୟାଟର୍ନ ଅଛେ। ଆଞ୍ଚଲ ଏଇ ଟାଇପରେ ଆଏବା। ଆଉ ବଡିଟା ଆଏବା। ଆଉ ପୁରା ବଡି ଦେଖୁନ୍। 9000 ଟଙ୍କା। 9000 ଦେଖୁନ୍, ମାତ୍ର 9000 ଟଙ୍କାରେ ଆପଣମାନେ କଲେକ୍ସନ ନେଇପାରବେ। ଜଲଦି ଜଲଦି ଷ୍ଟାଣ୍ଡାର୍ଡ ବର୍ଡର ଉପରେ ଆଉ ବି କିଛି ଦେଖମା। ନୂଆ ନୂଆ ଡିଜାଇନ ମାନେ। ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ ଷ୍ଟକ୍ ଆସିଯାଇଛେ, ବହୁତ ହି ସାରା ଷ୍ଟକ୍ ଆସିଛେ। ସାବିତ୍ରୀ ଲାଗି ପୁରା ବଣ୍ଡଲ ବଟା ଆସିଛେ ଷ୍ଟକ୍ ନୂଆ ନୂଆ। ଆପଣମାନେ ଆସୁନ୍ ଦୁକାନକେ, ନେଇକି ଯିବେ। ଗୋଟେ ନୂଆ ଟାଇପର ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। କଲର ଦେଖୁନ୍, ନୂଆ କଲରରେ ବି ଅଛି। English colour. ତାର ଆଞ୍ଚଲଟା ଏଇ ଟାଇପରେ ଆଏବା। ବ୍ଲାଉଜ ଏଇ ଟାଇପରେ ଆଏବା। ଆଉ ପୁରା ବଡିରେ ଦେଖୁନ୍। ମାତ୍ର 7800 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି ଦେଖୁନ୍, 7800 ଟଙ୍କାରେ ଦେଖୁନ୍, ଆପଣଙ୍କୁ ଏଇଟା ମିଳିଯିବା। ଦେଖୁନ୍, ଏଇଟା ଗୋଟେ ଷ୍ଟାଣ୍ଡାର୍ଡ ବର୍ଡରରେ ଅଛେ। କପଡ଼ାର କ୍ୱାଲିଟି ଦେଖୁନ୍, ଏକଦମ ଫାଇନ୍ ଆଏବା। ଷ୍ଟାଣ୍ଡାର୍ଡ ବର୍ଡର ଅଛେ, ଲାଇଟ୍ କଲର ଅଛେ। ଏଇଟା ଆଞ୍ଚଲ। ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ଅଛେ। ଆଉ ପୁରା ବଡି ଦେଖୁନ୍। ବଡିଟା ଦେଖୁନ୍। ଦେଖୁନ୍। ମାତ୍ର 7500 ଟଙ୍କା। ଦେଖୁନ୍, 7000 ମାତ୍ର। ଦେଖୁନ୍, 7000 ଟଙ୍କାରେ ଦେଖୁନ୍, ଏତ୍କି ବଢ଼ିଆ ପ୍ରିମିୟମ୍ କ୍ୱାଲିଟିର ଶାଢ଼ୀ ଦେଖୁନ୍, ମିଲି ଯାଉଛେ। ସେ ସୌନ୍ଦର୍ଯ୍ୟରେ ଦେଖୁନ୍, ବହୁତ ହି ବଢ଼ିଆ ଭେରାଇଟି ଅଛେ। ଏଇଟା କୋଣାର୍କ ଚକ୍ର ଶାଢ଼ୀ ଦେଖୁନ୍। କୋଣାର୍କ ଚକ୍ର, ପୁରା ଷ୍ଟାଣ୍ଡାର୍ଡ ବର୍ଡର, ନୂଆ ନୂଆ ଟାଇପର ଷ୍ଟାଣ୍ଡାର୍ଡ ବର୍ଡର, ଟିକେ ଚଉଡ଼ା ହେଇକରି ଅଛେ। ତାର ଏଇଟା ଆଞ୍ଚଲ ଦେଖୁନ୍। ଆଞ୍ଚଲ ଏ, ବ୍ଲାଉଜ ପିସ୍ ଆଏବା। ଆଉ ବଡି ଦେଖୁନ୍। 9300 ଟଙ୍କା ମାତ୍ର। ମାତ୍ର 9300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ କଲେକ୍ସନ୍। ଆଉ ସିଆଡ଼େ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ହ୍ୟାଙ୍ଗିଂ କରାହେଇଛେ। ଏଇ ଭିତରୁ ବି ଆପଣମାନେ ଆସି ଆସିକି ନେଇପାରବେ, ନିଜେ ନିଜେ ଦେଖି ଦେଖି। ଏଇଟା ଗୋଟେ କାଏଁ ଶାଢ଼ୀ ଏ, ମୁଇଁ ନାଇଁ ଜାନି ନା। ସେଭେନ୍ ୱାଣ୍ଡର୍ସ। Seven wonders. ସାତ ଅଜୁବେ ଦେଖୁନ୍। ସାତ ଅଜୁବେ। ଦୁନିଆରେ ଥିବା ସାତଟା ଅଜୁବା ଦେଖୁନ୍, ତାଜମହଲ। ପାଟରେ ମୁଇଁ ଆଗରୁ ଦେଖିଥିଲି। ଏଟା ଫାର୍ଷ୍ଟ ଟାଇମ୍ କଟନରେ। କଟନରେ ଆସିଛି ଦେଖୁନ୍। ଆଉ କଲର ବି ବହୁତ ହି ବଢ଼ିଆ ଦେଖୁନ୍, ମଷ୍ଟର୍ଡ ୟେଲୋରେ ଅଛେ। ଆଞ୍ଚଲ ଦେଖୁନ୍। ତା ସାଙ୍ଗେ ସାଙ୍ଗେ blouse piece. Blouse piece work ଅଛେ। ସାତ ଅଜୁବେ ଶାଢ଼ୀ ଦେଖୁନ୍, ପିନ୍ଧିଥିବେ ବେଲେ ଅଲଗ ପ୍ରକାର ହି ତାର କ୍ରେଜ୍ ରହେବା। 9500 ଟଙ୍କା ମାତ୍ର। ରେଟ୍ ବି ବହୁତ ହି ବଢ଼ିଆ ଜବରଦସ୍ତ, ମାତ୍ର 9500ରେ। ଦେଖୁନ୍। ସମ୍ବଲପୁରୀ ଶାଢ଼ୀ ଦେଖୁନ୍, ସାବିତ୍ରୀ ବ୍ରତ ସ୍ପେଶାଲ କଲେକ୍ସନ ଆପଣମାନେ ଦେଖୁଛନ୍। ମାଛର ଦେଖୁନ୍। କପଡ଼ାର କ୍ୱାଲିଟି ଦେଖିକରି ସବୁ ପଇସା ଆଏସି। ବହୁତ ଜାଗାରେ ବହୁତ କିଛି ବିକୁଛନ୍ ଆଜ୍ଞା, ଲେକିନ୍ କପଡ଼ାର କ୍ୱାଲିଟି ନାଇଁ ଦେବାର୍। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍ ଆଞ୍ଚଲ। ଯେହେତୁ ପ୍ରପର ଶୋରୁମ୍ ହେ, ପୁରା ଶୋରୁମ୍‌ର କ୍ୱାଲିଟି ପୁରା ମେଣ୍ଟେନ୍ କରି ରଖୁଛନ୍ ଆପଣମାନେ। 8000 ଟଙ୍କା। 8000 ଟଙ୍କା। ଦେଖୁନ୍, କଲର କ୍ୱାଲିଟି, ଲମ୍ବା ଚଉଡ଼ା ସବୁଥିରେ ପୁରା। ତାର ଆଉ ଗୁଟେ କଲର ବି ଇଟା ଅଛେ। ଏଇଟା ବି ବହୁତ ବଡ଼ ଡିଜାଇନଟେ, ବହୁତ ଦିନ ବାଦ ଦେଖବାର୍ ଲାଗି ମିଲଲା। ଦେଖୁନ୍, 8000 ଟଙ୍କାରେ। ବହୁତ ଫେମସ୍ ଡିଜାଇନଟେ। ଏଇଟା ଫେମସ୍ ଡିଜାଇନ, ମାଛର ଗୁଟେ ଦେଖୁନ୍ ଡିଜାଇନ, କଲର। ଏଟା ଆଞ୍ଚଲ। ଏଟା ବଡି। ବ୍ଲାଉଜ ପିସ୍ ବି ହେବା। ପୁରା। ମାତ୍ର 8000 ଟଙ୍କାରେ। ମାତ୍ର 8000 ଟଙ୍କାରେ ଦେଖୁନ୍, କଲେକ୍ସନ ଆପଣମାନେ ନେଇପାରବେ। ଗୋଟେ ମିଲନଟେ ଦେଖଉଛେ। ଜବରଦସ୍ତ ମିଲନଟେ। ବହୁତ ଶସ୍ତା ରେଟ୍‌ରେ ଦେଖଉଛେ। କମ୍ ଦାମରେ ମିଲନ ସପ୍ତା ଡିଜାଇନ ଦେଖୁନ୍, ଟ୍ରିପଲ ସପ୍ତା ଅଛେ ଦେଖୁନ୍। ଏ ବ୍ଲାଉଜ ପିସ୍ ନା ଆସେ। ଏଟା ଆଞ୍ଚଲ। ଆଞ୍ଚଲ। ଏ ତାର ବଡିଟା। ଏଟା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏ ଫୁଲ୍ ଟିସୁଟା ଦେଖୁନ୍ ଏଟା। ଏଟା ଆଜ୍ଞା ଆସିଛନ୍, ଏଟା ଚଏସ୍ କରିକି ନଉଛନ୍ ଏଟା। ଏଟା ଫାଇନାଲ ହେଇଗଲା ନା ସାୟଦ? ଏଇଟା ଇହାନ ଦେଖୁନ୍, ଆପଣମାନେ ବି ଆସିକି ଚିନ୍ତା ଦେଖି ଦେଖି ନେଇପାରିବେ। ବହୁତ ହି ବଢ଼ିଆ କଲର ଅଛି, ବହୁତ ବଢ଼ିଆ ଲାଗୁଛି। ଫୁଲ୍ ଟିସୁ ଦେଖୁନ୍, କେତେ ବଢ଼ିଆ କଲର। 6500 ଟଙ୍କା। ରେଟ୍ ମାତ୍ର 6500 ଟଙ୍କାରେ ଦେଖୁନ୍, ଆପଣ ଏ କଲେକ୍ସନ ନେଇପାରିବେ। ଜବରଦସ୍ତ କଲେକ୍ସନ ଆପଣମାନେ ଦେଖୁଛନ୍। ଶ୍ରୀ ସୌନ୍ଦର୍ଯ୍ୟ ଶିବାନୀ ମେହେର ନାନୀଙ୍କର 2 ନମ୍ବର ବ୍ରାଞ୍ଚରୁ ଇ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଯେନ୍ଟା କି ଅଛେ ବାଲିବନ୍ଧା ସମ୍ବଲପୁରରେ। ଆପଣମାନେ ଏଇଟା ଗୋଟେ ଦେଖୁନ୍, ଲକ୍ଷ୍ମୀ ଶାଢ଼ୀ। ପାରବେ। ଏଇଟା ହଉଛେ ଲକ୍ଷ୍ମୀ ଶାଢ଼ୀ। ଲକ୍ଷ୍ମୀ ଶାଢ଼ୀ, ଲକ୍ଷ୍ମୀ। ଏଇଟା ଆଁଚଲଟା ଅଛେ। ଏଇଟା ଦେଖୁନ୍ ଆଁଚଲ। ଏଇଟା। ବଡିଟା ଦେଖୁନ୍। ମାତ୍ର 7500 ଟଙ୍କା। ଏତ୍କି ବଢ଼ିଆ ଶାଢ଼ୀ ମାତ୍ର 7500। 7500। ବଡ଼ ଡିଜାଇନ ଦେଖୁନ୍, 7500 ଦେଖୁନ୍, ମାଛ ଧଡ଼ିରେ ଅଛେ ଦେଖୁନ୍। ଦେଖୁନ୍, ଆଉ ଗୁଟେ ଏଇଟା ସାବିତ୍ରୀ ସ୍ପେଶାଲ ଦେଖଉଛେ। ହଁ। ଲୋକ୍ କହେସନ୍ ଖାଲି ଅଫର ଦଉଛନ୍ ଯାଉଁ, ଅଫର ଦଉଛନ୍ ଯାଉଁ। ଅଫରରେ କିଛି ନାଇଁ ନ ଆଜ୍ଞା, ସବୁ ହେଲା ଆପଣଙ୍କର ରେଟ୍ ଉପରେ। ହୋଲସେଲ ରେଟ୍ ଆମର ରହୁଛେ। କ୍ୱାଲିଟି ଫେର୍ ରହୁଛେ। ଆଉ ଚିପ୍ ରେଟ୍ ରହୁଛେ। ହଁ। ଏ ଦେଖୁନ୍ ଆଁଚଲ। ଆଁଚଲ। ଟେରାକୋଟାର ପୁରା ହେଭି ୱାର୍କ ହେଇଛେ। ଆଉ ବଡିରେ ଦେଖୁନ୍। ଏଇଟା ଅଛେ 9500 ଟଙ୍କା ମାତ୍ର। ମାତ୍ର 9500 ଟଙ୍କା। ମୁଇଁ ଉଲ୍ଟା ଦେଖେଇ ଦେଇଛେ। ଏଇଟା ହେଭି କ୍ୱାଲିଟି ଦେଖୁନ୍। ଏଇଟା ବି ଦେଖୁନ୍, ଫାର୍ଷ୍ଟ ଟାଇମ୍ ହିଁ ଦେଖୁଥିବେ ଆପଣମାନେ ଏଇ କଲେକ୍ସନ, ସବୁ ନୂଆ ଆସିଛେ। 9500ରେ ଦେଖୁନ୍, ଆପଣ ନେଇପାରବେ। ସବୁ ଏକ ସେ ବଡ଼ କରି କଲେକ୍ସନ ଆସିଯାଇଛେ। ହୀରାକୁଦ ଡ୍ୟାମର ଏଇଟା ଦେଖିଥିଲେ, ଦେଖୁନ୍। ଇ ଭେରିଏସନରେ ଦେଖିଥିଲେ। ଏଇଟା କେଦାରନାଥ ଶାଢ଼ୀ, ୟାନି କେଦାରନାଥ ଶାଢ଼ୀ ହେ। କେଦାରନାଥ ମନ୍ଦିର ଖୁଲି ବି ଗଲାନ। ହଁ। ଏଇଟା ହୀରାକୁଦ ଡ୍ୟାମର ଇ ଭେରିଏସନରେ ଦେଖିଥିଲା। ହଁ। ଲେକିନ୍ ଆଉ ଗୁଟେ ଆଜି ମୁଇଁ ନୂଆ ଟାଇପର ଦେଖଉଛେ ହୀରାକୁଦ ଡ୍ୟାମରେ। ଦେଖ। ଏଇଟା ଦେଖୁନ୍ ହୀରାକୁଦ ଡ୍ୟାମ। 3 ନମ୍ବର ଭେରିଏସନ। 3 ନମ୍ବର ଭର୍ଜନ ଦେଖୁନ୍, ଏଇଟା ତଲେ ଡ୍ୟାମ ଅଛେ, ଉପରେ ଦେଖୁନ୍ ମୀନାର ଅଛେ। ଦେଖୁନ୍, ଆଁଚଲ ଇ ଟାଇପରେ ଆଏବା। ତାର ବଡି ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର, 10 ଇଞ୍ଚି ବର୍ଡର। 10 ଇଞ୍ଚି ବର୍ଡର ବି। ତାପରେ ଆପଣ ଦେଖୁଛନ୍, ଦେଖୁନ୍ କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଆଜିର ଭିଡ଼ିଓରେ। ଟପ୍‌ରୁ ଟପ୍ କଲେକ୍ସନ ହଉଛେ ଆଜିର ଭିଡ଼ିଓ, ସାବିତ୍ରୀ ବ୍ରତର ସ୍ପେଶାଲ ଭିଡ଼ିଓ। ଛଅ ଧଡ଼ିରେ ଟିକେ ଦେଖମା। ବହୁତ ଦିନ ହେଲାନ ଛଅ ଧଡ଼ି ନାଇଁ ଦେଖାବାର ବୋଲୁଥିଲେ, ନର୍ତକୀ ଡିଜାଇନରେ ଛଅ ଧଡ଼ି ଦେଖାମା। ଏ ଦେଖୁନ୍। ଏ ତାର ଆଁଚଲ। ଏ ତାର ବଡି। ଅଲ୍ ଓଭର ବଡି ଦେଖୁନ୍, କେତେ ବଢ଼ିଆ। 7500 ଟଙ୍କା। ରେଟ୍ ବି ବହୁତ ହି ବଢ଼ିଆ ଅଛି, 7500 ଟଙ୍କା। ଦେଖୁନ୍, ବହୁତ ହି ହାଇ କ୍ୱାଲିଟି ବାଲା ଆଠ ଧଡ଼ି ବାଲା ଶାଢ଼ୀ ଏଇଟା ଦେଖୁନ୍। ସରି, ସରି, 7500 ନାଇଁ, 7800 ଟଙ୍କା। 7800 ଟଙ୍କା। ଦେଖୁନ୍, ଏଟା ବି ଅଛେ। ଏଟା ବି ଆଠ ଧଡ଼ିରେ ଅଛେ। ଏଟା ବି ତାର ବଡିଟା ଇ ଟାଇପର ଆଏବା। ଆଚ୍ଛା। ଆଁଚଲ ଇ ଟାଇପର ଆଏବା। ଆଉ ବଡି ଦେଖୁନ୍। 7800 ଟଙ୍କା। ଏଟା ବି ଦେଖୁନ୍, ମାତ୍ର 7800 ଟଙ୍କା। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନ। ଆମର ପାଖେ 4000, 5000, 6000 ରେଞ୍ଜରେ ବି ଅଛେ। ଯେ ଯେନ୍ ରେଞ୍ଜରେ ଖୋଜିବା ସବୁ ପାଇଯିବେ। ଆପଣ ଇ ଟାଇପର ଷ୍ଟାଣ୍ଡାର୍ଡ ବର୍ଡରରେ କୋଣାର୍କ ଡିଜାଇନରେ ବି ପାଇଯିବେ। 9000 ଟଙ୍କା। 9000 ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନରେ ଦେଖୁନ୍, କଲର ଟିକେ ଦେଖୁନ୍ ଶାଢ଼ୀର। ସବୁ ୟୁନିକ୍ କଲର ଆଏବା ଆଉ କ୍ୱାଲିଟି ମସ୍ତ ଆଏବା। ଏ ଦେଖିଲେ, ଆଚ୍ଛା, ବଡି ଦେଖୁନ୍। ବହୁତ ଇ ଟାଇପରେ ଆଏବା। ତାପରେ ଏନ୍ତି ଟାଇପର ବି ଜଏଣ୍ଟ ସପ୍ଟା ଉପରେ ବି ଖୋଜିବେ ବେଲେ ବି ଆସିଯିବା। ଚାର ଲାଇନ୍ ସପ୍ଟା ଅଛି ଦେଖୁନ୍, ତିନ୍ ଦେଖିଥିଲେ ଦେଖୁନ୍, ଚାର ଲାଇନ୍ ସପ୍ଟା ଦେଖୁନ୍। ଯେନ୍ଟା ଘିଚବେ ସେଟା ପସନ୍ଦ ଲାଗୁଛେ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ଆଜିର ଅଛି ଦେଖୁନ୍, ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟା ଅଛେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଇ ଟାଇପରେ, ଇ ଫେନ୍ସି ବର୍ଡରରେ ବି ଅଛେ। ଫେନ୍ସି ବର୍ଡର ଦେଖୁନ୍। କୋଣାର୍କ ଡିଜାଇନରେ। ଇଟା ଗୁଟେ କୋଣାର୍କ ଡିଜାଇନ ଅଛେ, 7500 ଟଙ୍କାରେ। ଦେଖାଲେ ତ ପୁରା ବହୁତଟେ ଦେଖାବାକେ ପଡ଼ବା। ଏହିନି ଏତ୍କିରେ ଏଣ୍ଡ କର୍ମା ଆମେ। ସବୁ ତ ଦେଖେ ନା ହୁଏ ଭିଡ଼ିଓରେ, ଆପଣମାନେ ଦୁକାନକେ ଆଇବେ ବେଲେ ଆଉ ବି ଏନ୍ତା ଏନ୍ତା କଲେକ୍ସନ ଅଛେ, ଯେନ୍ଟା କି ଦେଖିକି ଆପଣ ବହୁତ ହି ପସନ୍ଦ କରବେ। ଆର୍ ଯେନ୍ କଲେକ୍ସନ ଆଜିର ଭିଡ଼ିଓରେ ଦେଖାଛି, ସେଟା ପୁରା ଘିନବାର ମନ ହିଁ ଲାଗିବା। ଯଦି ଘିନବାର ମନ ଲାଗୁଛି ବେଲେ ଆପଣମାନେ ଆସୁନ୍, ସାବିତ୍ରୀ ବ୍ରତର ତ କଲେକ୍ସନ ଦେଖାଇଛି, ଆପଣ ଆସିକି ଦୁକାନ ନେଇପାରିବେ, ଯେନ୍ଟା କି ଆଡ୍ରେସଟା ହେଲା ବାଲିବନ୍ଧା, ସମ୍ବଲପୁର। ଆପଣ ଭିଜିଟ୍ କରୁନ୍। ଆଉ ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଜି ସବସ୍କ୍ରାଇବ୍ କରୁନ୍। ଆଉ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା।